ବୁଲୋ, କେଭେ ଜୁଦା ନାଇଁ ହେବୁ ମୋର ଧନ ଲୋ। ଆପଣମାନକେ ଅନନ୍ତ ସଚ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ କୁମାର ସାନୁକେ ନେଇକରି ବହୁତ ବଡ଼ଟେ ଅପଡେଟ୍ ଅଛେ, ସେଥିର୍ଲାଗି ଭିଡ଼ିଓକେ ଶେଷ ତକ୍ ଦେଖୁନ୍ ଆର୍ ଆମର୍ ଚ୍ୟାନେଲ୍କେ ପହଲା ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦେଉନ୍ ଆର୍ ଘଣ୍ଟି ବଟନ୍କେ ଦବେଇ ଦେଉନ୍। ଆଜ୍ଞାମାନେ, ଆରକେ ମିଡ଼ିଆ ପ୍ରେଜେଣ୍ଟରେ ବଲିଉଡର ବାଦଶାହା କୁମାର ସାନୁ ପହଲା ଥରର୍ ଲାଗି ସମ୍ବଲପୁରୀ ଗୀତ୍ ଗାଇଛନ୍, ଯେନ୍ଟା କି ଆମର୍ ଲାଗି ବହୁତ ବଡ଼ ଗର୍ବର କଥା ଏ। ତେବେ କୁମାର ସାନୁ ସମ୍ବଲପୁରୀ ଗୀତ୍ ଗାଇଥିବାର ଇ କ୍ଲିପ୍ଟା ଦେଖିନେଉନ୍। ବୁଲୋ, କେଭେ ଜୁଦା ନାଇଁ ହେବୁ ମୋର ଧନ ଲୋ। କୁମାର ସାନୁ ସମ୍ବଲପୁରୀ ଗୀତ୍ ଗାଇଲା ପରେ ଚର୍ଚ୍ଚା ଜୋର ଧରିଛେ ଆଉ ଅଡିଏନ୍ସ ମାନେ କୁମାର ସାନୁଙ୍କର ସମ୍ବଲପୁରୀ ଗୀତ୍ ଶୁନବାକେ ଟାକି ରହିଛନ୍। ତେବେ କୁମାର ସାନୁ ଗାଇଥିବାର ସମ୍ବଲପୁରୀ ଗୀତ୍କେ ବୃନ୍ଦାବନ ମେହେର ଲେଖିଛନ୍ ଆଉ ମ୍ୟୁଜିକ୍ ଦେଇଛନ୍। ବହୁତ ଜଲ୍ଦି ଗୀତ୍ଟା ଆରକେ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍ରେ ରିଲିଜ୍ ହେବା। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ କୁମାର ସାନୁ ଗାଇଥିବାର ସମ୍ବଲପୁରୀ ଗୀତ୍କେ ନେଇକରି ଅପଡେଟ୍ ତ ଜାନଲା। ତେବେ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ ଜଣାବେ ଆଉ ଭିଡ଼ିଓକେ ଲାଇକ୍, ସେୟାର କରବେ।